ଦର୍ଶକ ବନ୍ଧୁ ନମସ୍କାର। ଯଦି ଆପଣ ଯମୁନା ଧାନ କରିଛନ୍ ବେଲେ ନିହାତି ହିସାବରେ ଏଇ ଭିଡିଓ ଆପଣଙ୍କର ଲାଗି କେତେ କେତେ ଇମ୍ପୋର୍ଟାଣ୍ଟ, କାରଣ କମ୍ ସମୟାର ଭିଡିଓ ହେଲେ ବି ମାନେ ଯମୁନା ଧାନ ବିଷୟରେ ଆପଣଙ୍କୁ ନିହାତି ଜାନବାକେ ପଡ଼ବା। ଆପଣ ପହଲା ହେଇକରି କରୁଥିବେ ବେଲେ ନିହାତି ଜାନବାକେ ପଡ଼ବା। ଆପଣ ଆଗରୁ କରିଛନ୍, ନିହାତି ଆପଣଙ୍କର ଇ ଉପରେ ଏକ୍ସପିରିଏନ୍ସ ଥିବା। ଯମୁନା ଧାନର ବଦ୍ ଗୁଣ କାଣା? ଦେଖୁନ୍, ଯମୁନା ଧାନ ହଉଛେ ଗୁଟେ କେତନେ କେତେ ଖାସ୍ ବ୍ରାଣ୍ଡର ଧାନ ଏ, ଯେନ୍ଟା କି ଗଲା କେତେ ବର୍ଷ ହେଲା ଚାଷୀର ଠାନେ ପୁରା ଚହଲ ପକେଇ ଦେଇଛେ। ଆପଣ 25, 30, 35, ଭଲ୍ କରି ଟିକେ କରବେ ବୋଇଲେ 40 କୁଇଣ୍ଟାଲ ତକ୍ ଧାନ ବହୁତ ବଢ଼ିଆ ହେଇପାରୁଛେ। କିନ୍ତୁ ଇ ଧାନର ବି କେତେଟା ବଦଗୁଣ ଅଛେ, କେନ୍ କେନ୍ ସମିଆକେ ଆପଣ ଠିକ୍ ହିସାବରେ ଯଦି ମେଣ୍ଟେନ୍ ଟିକେ ଯଦି ନେଇ କଲେ ଆପଣଙ୍କର ଆୟ କମିଯିବାର ଭୟ ଅଛେ। କେନ୍ କେନ୍ ଜାଗାରେ ସେଟା ଆମେ ଧ୍ୟାନ ଦେବା, ଇ ଭିଡିଓରେ ପୁରା ଡିଟେଲ ଜାନମା ଯେ ଯମୁନା ଧାନ ଯଦି ଆପଣ କରୁଛନ୍, କେନ୍ କେନ୍ ଜାଗାରେ ଆପଣଙ୍କୁ ଟିକେ ସଲକି କରି କରବାକେ ପଡ଼ବା, କେନ୍ ଜାଗାରେ ଆପଣଙ୍କୁ ହୁସିଆର ହେବାକେ ପଡ଼ବା। ଦେଖୁନ୍, ଧାନ ନିହାତି ହିସାବରେ ଆଗକେ ପଲେଇ ଆସି ସାରିଥିବାନ। ଆପଣ ମୂଲ ସାର ଦେଇ ସାରିଥିବେ, ପିଲ ସାର ଦେଇଥିବେ, ଇହାଦେ ଥୋଡ଼ ସାର ଦେବାର ବାକି ରହିଥିବା। ପହଲା କଥା ହଉଛେ, ଆପଣ ପିଲ ସାର ଦେଲା ବେଲକେ କେତେ ନାଇଟ୍ରୋଜେନ, ନାଇଟ୍ରୋଜେନ ବୋଇଲେ ୟୁରିଆ ସାର, ଆପଣ 25ରୁ 30 କିଲୋ ଭିତରେ ଗୁଟେ ଏକରରେ ଦେବାର ଯେନ୍ଟା ମାନେ ପିଲ ଡୋଜରେ ତାର ନିର୍ଦ୍ଧାରିତ ରହିଛେ, ଆପଣ କେତେ ଦେଇଥିଲେ ନିହାତି ଇଟାକେ ଆପଣ ଅନୁମାନ କରିବେ। ତାପରେ ଆଉ ଗୁଟେ କଥା ଇନେ ବି ଆପଣଙ୍କୁ ଜାନବାକେ ପଡ଼ବା ଯେ ନାଇଟ୍ରୋଜେନ ଯେନ୍ଟା ୟୁରିଆ ସାର, ଏକାଥରକେ ସବୁ ୟୁରିଆ ସାର ନାଇଁ ଦିଆଯାଏ, ଇଟାକେ ଭାଗ ଭାଗ କରିକିରି ଦିଆଯାଏ। ସେ ହିସାବରେ ଆପଣ ଥୋଡ଼ ସାର ବେଲକେ ବି କିଛି ୟୁରିଆର ଦରକାରୀ ନିହାତି ଅଛି। କିନ୍ତୁ ଯଦି ଆପଣଙ୍କର ଇ ସମିଆକେ ଧାନ ଗର୍ଭଣା ଅବସ୍ଥାକେ ଆଏଲା, ଆପଣ ପିଲ ଡୋଜ ଦେଇକିରି ତାର ଆଗକେ ଯେତେବେଲକେ ଆପଣ ଧାନର ଗ୍ରୋଇଂ ଡୋଜ ଗୁଟେ ହ୍ୟୁମିକ୍ ଏସିଡ୍, କ୍ୟାଲସିୟମ ନାଇଟ୍ରେଟ୍, ଇ ଦୁହିଟାକେ ନିହାତି ହିସାବରେ ଇ ସମିଆକେ ଦେଇକିରି ଧାନ ବରକସ୍ ହେଇଥିବାର କଥା। ଇନେ ଆର୍ ଗୁଟେ ଜିନିଷ ଆପଣ ନିହାତି ଲକ୍ଷ୍ୟ କରୁନ୍, ମାନେ ଯମୁନା ଧାନର ଗଣ୍ଡ ଭିତରଟା ଟିକେ ଫମ୍ପା ରହେସି। ମାନେ ଧାନ ଯେତ୍କି ମାନେ ଉଚ୍ଚା ହେବା, ଯେତେବେଲକେ ଧାନର ଖେଣ ସବୁ ଆସିଯିବା, ଭିତରଟା ଟିକେ ଯେହେତୁ ଫମ୍ପା ଭଲିଆ ରହେସି, ସେଥିର୍ଲାଗି ସେ କାଣା କରସି, ଖେଣ ଓଜନ ହେଇଗଲା ବୋଇଲେ ଆର୍ ଖେଣକେ ସମ୍ଭାଲି ନାଇଁ ପାରେ। ବୋଇଲେ ଧାନ ତାର ଲିମିଟ ଭିତରେ ଯଦି ବଢ଼ିକିରି ଅଛେ ବୋଇଲେ ଖେଣକେ ବଢ଼ିଆ ହିସାବରେ ରଖିପାରବା। ଆର୍ ଧରୁନ୍, ମାନେ ଖେଣ ଯେତେବେଲେ ଓଜନ ହେଇଯିବା, ସେ ସମିଆକେ ଗଛ ଯଦି ସମ୍ଭାଲି ନାଇଁ ପାରବା, ଟିକେ ଯଦି ହେଇଗଲା ପବନ ବୋଇଲେ ଯମୁନା ଧାନ ପୁରା ଗୁଟେ ସାଇଡରେ ପଡ଼ିଯିବା। ଇଟା ବହୁତ ଚାଷୀ ଏକ୍ସପିରିଏନ୍ସ କଥା। ସେଥିର୍ଲାଗି ଆପଣ ୟୁରିଆକେ ନିହାତି ହିସାବରେ ମେଣ୍ଟେନ୍ କରବେ। କେନ୍ତା କରି ମେଣ୍ଟେନ୍ କରବେ? ଆପଣଙ୍କର ଧାନ ଯଦି ଭଲ୍ ଗ୍ରୋ ହେଇଛେ, ବହୁତ ବଢ଼ିଆ ବଢ଼ିଛେ, ସେ ଜାଗାରେ ଆପଣ ପୁରା ୟୁରିଆକେ କେତେ କେତେ କମ୍ କରବାକେ ପଡ଼ବା। ଆପଣ ଥୋଡ଼ ସାର ହିସାବରେ 8ରୁ 10 କେଜି, ଦରକାର ଦେଖିକିରି 5ରୁ 7 କେଜି ଆପଣ ଦେବେ। କିନ୍ତୁ ପଟାସର ପରିମାଣକେ ସବୁବେଲେ ଅଧିକ ଆପଣ କରବା। କାଏଁ ଲାଗି ଧାନ ପଡ଼ବାକେ ହଉଥିବା ବି ଆପଣ ପଟାସ ଦେଇଦେବେ, ଧାନ ପଡ଼ି ନାଇଁ ପାରେ। ପଟାସ ସାରର ସେଟା ହଉଛେ ମାନେ ଗୁଣ ବୋଲିକିରି କୁହାଯିବା, ଧାନକେ କେତେ କେତେ ଷ୍ଟ୍ରଙ୍ଗ କରିକିରି ରଖିପାରସି। ଯେନ୍ ସମିଆକେ ଆପଣ ଗର୍ଭଣା ପୂର୍ବରୁ ସାର ଦଉଛନ୍, ଆପଣ ଦେଖୁନ୍, ଡିଏପି ସେ ସମିଆକେ ଟିକେ ନିହାତି ଦରକାର, କମ୍ ପରିମାଣରେ ଦରକାର। ଆପଣ ଗ୍ରୋଇଂର ପଡ଼ିଗଲା ପରେ ଆପଣଙ୍କର ଧାନ ଯେତେବେଲକେ 60ରୁ 70 ଦିନର ଧାନ, ଗର୍ଭଣା ପୂର୍ବରୁ ବୋଲିକିରି ଆମେ କହେମା, ଡିଏପି 15ରୁ 20 କେଜି, ପଟାସ 15ରୁ 20 କେଜି, ଇଟାକେ ଆପଣ ତଲେ ଦେଇଦେଲେ, 005234କେ ଉପରେ ଘାଏ ସ୍ପ୍ରେ କରିଦେଲେ, ଇଟା ହଉଛେ ସବୁନୁ ବଢ଼ିଆ ଫର୍ମାଟ୍ ଇଟା। ଆପଣଙ୍କୁ ଆଉ ୟୁରିଆ ସେତେ ଦେବାର ଦରକାର ନାଇଁ। ଇଟା ଯଦି ଆପଣ ନାଇଁ ଦଉଛନ୍, ଆର୍ ଗୁଟେ ବି ବଢ଼ିଆ ଉପାୟ ଅଛେ। ଯେତେବେଲକେ ଆପଣ ଥୋଡ଼ ସାର, ମାନେ ଧାନ ନାଇଁ ବାହାରବାର ଆଗରୁ ଆପଣ ଦେବାର୍ ଲାଗି ଯାଉଛନ୍, ସେ ଟାଇମରେ ଆପଣ କାଣା କରବେ? ଆପଣ ପଟାସର ପରସେଣ୍ଟକେ ସବୁବେଲେ ବଢ଼େଇ ଦେବେ। ପଟାସ 15ରୁ 20 କେଜି, ୟୁରିଆ ଦରକାର ଦେଖି 5ରୁ 7 କେଜି। ବାହାରଲା ପରେ ଫେର୍ ବାଇଚାନ୍ସ ଧାନ ପଡ଼ିଯିବା କେଁ ବୋଲିକିରି ଆପଣ 000050 ଏନପିକେକେ ଇଟା ଗୁଟେ ଏକରରେ 1 କେଜି ଆପଣ ମାରିଦେବେ। ଏତ୍କି ଦେଇଦେଲେ ଆପଣଙ୍କର ଯମୁନା ଧାନ କାଣା ନାଇଁ କାଣା ହେଇଯିବା, ଧାନ ପଡ଼ବାର କୌଣସି ପ୍ରଶ୍ନ ନାଇଁ ରହେ। ଇଟାକେ ଆପଣ ନିହାତି ଧ୍ୟାନ ଦେବେ। ଇତାର ବାହାରେ ଆପଣ ଗୁଟେ ଇନସେକ୍ଟିସାଇଡ୍, ଗୁଟେ ଫଙ୍ଗିସାଇଡ୍, ମାନେ ରୋଗ ପୋକ ନିୟନ୍ତ୍ରଣର ଇ ଧାରାକେ ବି ଆପଣଙ୍କୁ ଦେଖବାକେ ପଡ଼ବା। ଏତ୍କିଟେ ଜିନିଷ ରହିଛେ ଦର୍ଶକ ବନ୍ଧୁ, ଯଦି ଆପଣ ଯମୁନା ଧାନ କରୁଛନ୍, ଇ ସବୁ ଟ୍ରିକ୍କେ ନିହାତି ଟିକେ ଧ୍ୟାନ ଦେବେ, ତାରପରେ ଯାଇକିରି ଆପଣ ଯମୁନା ଧାନରେ ବହୁତ ସବୁ ଆୟ ନିହାତି ପାଇବେ, ଏଇଟା ଗ୍ୟାରେଣ୍ଟି।